ହ୍ୟାଲୋ ଫ୍ରେଣ୍ଡ, ସମସ୍ତଙ୍କୁ ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ସମସ୍ତେ ଭଲରେ ଥିବେ। ଆମର ଚ୍ୟାନେଲ୍ ଭୁବନେଶ୍ୱର ବ୍ଲଗ୍‌କେ ଆପଣମାନଙ୍କୁ ବହୁତ ସାରା ସ୍ୱାଗତ। ଆରୁ ଦାଇଲ ଟିକେ ଆର୍ ଭାତ ଟିକେ ତ ବସେଇ ଦେଲାନ। ଆର୍ ସବୁଦିନ ସକାଳୁ ଦାଇଲ ଟିକେ ଭାତ ଟିକେ ହେଇଗଲେ କିନି, କାଣା ରାନ୍ଧମୁ, କାଣା ରାନ୍ଧମୁ ବୋଲିକରି ଭାବସୁଁ ଘଡ଼ି ବେଲେ। ତାରପରେ ସେ ଯେନ୍ଟା ରନ୍ଧା ହେସି, ରନ୍ଧା ହେସି। ତ ମୁଇଁ ଆପଣମାନଙ୍କୁ ସାଙ୍ଗେ ସବୁ ସେୟାର କରମି, ଆପଣ ଭିଡିଓରେ କଣ୍ଟିନ୍ୟୁ କରୁନ୍। ଠିକ୍ ଅଛେ। ଆଜି ପାଗ୍ ଟିକେ ଅଲଗା କରିଛେ, ଯାହା କଲେ ବି ଖରା ନି ହେବାର୍, ହେଥିଲାଗି ଜହ ଗୁମଗୁମେଇ ଦଉଛେ କିନି। ଆଉ ଏଇଟା କାନ୍ଦୁଲ ଟିକେ ଆର୍ ମୁଗ୍ ଟିକେ ଫେର୍ ଆଜି ଘାଣ୍ଟି ଦେଇଛେଁ, ତାରପରେ ଯେ ଏଇଟା ଭାଜି ଆନଲେ ହେବା। ଦେଖମୁ, ଏଇନେ ମୁଢ଼ି ଗୁଟେ ଜଣେ ଭାଜସନ୍ କିନି, ତାଙ୍କୁ କହି ଦେଖମି, ନି ବୋଲବେ ବୋଲେ ମିଲ୍‌ରୁ ଭଜେଇ ଆନମୁ, ଆର୍ କେନ୍ତା କରବି। ଏଟା ପାସ୍ତା ବନାବା ପରେ ରେଡି କରିଦେଲାନ। ଦେଖ, ଆର୍ ପାସ୍ତାକେ ଟିକେ ସିଝେଇ ଦେଇଛେ। ଆର୍ ସିଆଡ଼େ ବସିଛେ ଦେଖ। ଇଆଡ଼େ ବସିଛେ ଭାତ। ଆଜି ଗୁରସ୍ ନି ଆନିଦେବାର୍ ତେଲ୍ ବେଲେ ଆମେ ଚାହା ନି ବନାବାର୍ ତେଲ୍। କାଲି ରାତିରେ ଟିକେ ନ ରଖିଥିଲା ବେଲେ ସେଟା ମୋର୍ ବାପା ଆରୁ ସେ ଉଷା ନାନୀ କରି ଦୁଇ ଜଣ ପିଇଦେଲେ। ଆର୍ ମୁଇଁ ଜଗିଛେଁ ଚାହା ପିଇବାର୍ ଲାଗି, ଚାହା ନି ପିଇବାର୍ ତେଲ୍ ଆଜି ଏତ୍କି ବେଲ୍ ହେଇଗଲାନ। ଆରୁ ସକାଲୁ ସକାଲୁ ଚାହା ଟିକେ ନି ପିଇଲେ କିନି ଭଲ୍ ନି ଲାଗେ, ଖୁଟ୍ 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 ଲାଗୁଥିସି ନ। ଦେଖୁନ୍। ଏଟା ମୁଇଁ ଚାହା ବସେଇ ଦେଲିନ। ତାକେ ସିଝେଇ ଦେଲା ଆଗେ କିନି, ତାକେ ଛାନି ଦେଇଛି। ଦେ, ହାଏ ଟିକେ କରିଦେ। ଦେଖୁ। ହଁ। ଚାହା ପିଇବା ଲାଗି ଏଇଟା ବଇଛେ ମୋ ସାଙ୍ଗେ ପିଇବା ପରେ ଯେ। ଇ ତରକାରୀ ପଛେ ଗୁଟେ ଅଧେ ଖାଉଛେ, ମତେ ଫେର୍ ଦୁଇଟା ନମରଟା। ତମେମାନେ କେତେ ଟିକେ ଦେବେ? ଦାଇଲ୍ ହେଇଗଲାନ, ଦାଇଲ୍‌କେ ପରଜି ଦେମା, ଲେସୁନ୍ ଦୁଇଟା ଦେଇଦେଲା ଦେଖୁନ୍। ତାରପରେ ଦେଇଦେମା ସୁର୍ଷୋ ଟିକେ। ସୁର୍ଷୋ ଫୁଟିଗଲାନ। ଏହେଦେ ବାଦଲିଆ ଖରା କରୁଥିଲା ଯେ ଯାଏସିଁ ଏଲଗା ଘିନି ଆନମି ପାଖର ଦୁକାନୁ ବୋଇଲି। ଆର୍ ଆଲୁ 5 କେଜି, ଆର୍ ଦେଖୁନ୍ ଉଇଲ୍ 4 କେଜି ଆନଲି, ଆର୍ ଲେସୁନ୍ ପାଏନ୍ ଆନଲି, ଭଲଟା ନି ଥାଇ କିନି। ଆର୍ ବାପ୍ ରେ, ବାଦଲିଆ ଖରା ଏନ୍ତା ଲାଗୁଛେ, ଏନ୍ତା ଲାଗୁଛେ, ମୁଇଁ କାନ୍ଦି କାନ୍ଦି ଆଇଲା ଲେଖେନ୍ ଆଇସେନ। ବହୁତ ବାଃ ଯାଉଛେ ସେଟା ଖରା ଚେଉଁଥିଲା କେନ, ଏଇଟା ତ ଗୁଟେ କେନ୍ତା ଗୁଟେ ପ୍ରକାର ଲାଗୁଛେ। ସେ କାଳ ବୈଶାଖୀ କେନ୍ କେନ୍ ଆଡେ ବର୍ଷା ହଉଛେ, କାଣା କାଣା ହଉଛେ ତ କିଏ ଜାନେ। ମୁଇଁ ଆଲୁକେ କିନି ଭଲ ଭାବେ ଧୁଇଦେଲି ଆର୍ ତାକେ ଚାଁଛି ଦେଲି ଦେଖୁନ୍। ଆର୍ ଯେନ୍ଟା ଛୋଟ୍ ଛୋଟ୍ଟା ଗୁଟା ଗୁଟା ରଖିଦେଇଛେଁ, ଆର୍ ଯେନ୍ଟା ବଡ଼୍ ବଡ଼୍ଟା କିନି ତାକେ ଟିକେ ଦୁଇ ଦୁଇ ଫାଲ୍ କରିଦେଇଛେଁ। ଆର୍ ସବୁ ପୁରା ଛୋଟ୍ ଛୋଟ୍ଟା ନି ପାଇଲି। ଆର୍ ଛାଞ୍ଚଲା ବେଲେ ତ ଏତେ ବିତବିତା ଲାଗୁଛେ କିନି କହୁନ, ଆର୍ ସିଝେଇ ଦେବେ ବେଲେ ଏଇଟା ଭଲ୍ ନି ଲାଗେ କିନି। ଛାନିଦେଲି ବେଲେ ଏହେଦେ କିନି ଏଟାକେ ଏନ୍ତା କରି ପୁରା ଟିକେ ଟିକେ ନ ଏନ୍ତା କରି କାଟିଦେମି। ଆର୍ ଯଦି ପାଏନ୍ରେ ଦେଇଦେମା ବେଲେ କାଁ ହେବା କି, ଇ ଭିତର୍ ମାନକୁ ପାଏନ୍ ରହିଯିବା ଆର୍ ଚଡ଼ଚଡ଼େଇ ଯିବା କିନି, ସେଥିର୍ ଲାଗି ବୋଲି ଆଘୁ ଛାନି ଦେବାକେ ହେସି। ତାରପରେ ଟିକେ ଶୁଖିଗଲା ଲେଖେନ୍ ହେଲା ଯେନ୍ତା ମୁଇଁ ଏଇଟା ତାହାକେ କାଟି ଦଉଛେଁ। ଆର୍ ଏଇଟାକେ ତେଲ୍ରେ ଛାନମା, ଆର୍ ଯଦି ପାଏନ୍ ଟିକେ ରହିଯିବା ବେଲେ କେନ୍ତା ଚଡ଼ଚଡ଼ ଆସେ ତ ଜାନିଛ, ମୁଇଁ ତ ଅଧା ଦୂର୍ ପଲାସି ଚଡ଼ଚଡ଼େଇ ଗଲେ। ବେଲେ ମୁଇଁ ସେଥିର୍ ଲାଗି ତାହାକେ ଭଲ୍ ଭାବେ ଧୁଇଦେଲି ଆରୁ ଛାନି ଦେଇକି ରଖିଦେଇଥିଲି। ଆର୍ ଏହେଦେ ଏଟାକେ ଦେଖୁନ୍, ଏନ୍ତା ଟିକେ ଟିକେ ନ କାଟିଦେମି। ଆର୍ ଏଟାକେ ତେଲ୍ରେ ଯଦି ଛାନିଦେବେ କିନି, ସାଙ୍ଗେ ସାଙ୍ଗ୍ ପୁରା ସଫ୍ଟ ହେଇଯାଏସି, ଖାଲି ଲାଲ୍ ଲାଲ୍ ଦିଶବାର୍ ଅଛେ ନ। ଆରୁ ଆରାମସେ ରାନ୍ଧି ପାରବେ, ଏନ୍ତା ସୁନ୍ଦର କରି ସିଝସି ଯେ। ନୁନ୍ ହଲ୍ଦି ଯାହା ଦେଇଥିବେ ବି କିନି ଭିତରକେ, ପୁରା ଭିତରକେ ଯାଇଥିସି। ଖାଲି ଆମକୁ ଏନ୍ତା କାଟିଦେବାର ଅଛେ ଟିକେ ଟିକେ ନ। ଚାରିଟା ପାଞ୍ଚଟା ଜାଗାରେ ମୁଇଁ କାଟି ଦଉଛେଁ। ଆର୍ ଯଦି ସେ ଆଲୁରେ ରଖିଦେମି ବେଲେ ମିଶିଯିବା ବୋଲିକରି ଆର୍ ଗୁଟେ ପ୍ଲେଟ୍ ଆନଲି। ଆର୍ ଯେନ୍ଟା କାଟି ଦେଇଛେଁ ଟିକେ ଟିକେ କିନି, ସେଟାକେ ରଖି ଦଉଛେଁ ସେଥିରେ, ବେଲେ ଜଣା ପଡ଼ବା। ନାଇଁ ହେଲେ ମିଶିଯିବା ଆର୍ ଗୋଲ୍ ଗୋଲ୍ ରହିଯିବା ବେଲେ ଭଲ୍ କରି ସିଝି ନି ପାରେନ। ଦେଖୁନ୍, ତାପରେ ଆମେ ଛାନି ଦେମା ସେଟାକେ। ଏଟା ଦେଖୁନ୍, ହେଇଗଲାନ ଲାଲ୍ ଲାଲ୍, ବୋଇଲେ ଏଟାକେ ବାହାର କରିଦେମା ବାହାରକେ। କେତେ ତେଲ୍ ଲାଗିଛେ ଦେଖୁନ୍। ବାକି କିନି ବହୁତ କମ୍ ତେଲ୍ରେ ଆଲୁ ହେଇଯାଏସି। ଆର୍ ଇଆଡ଼େ ଏଟା ରଖିଦେଇଛେଁ ଜାଲି ଗୁଟେରେ, ବୋଇଲେ ଯାହା ଯାହା ତେଲ୍ ଯଦି ଟିକେ ଅଧିକା ହେଇଯାଇଥିବା ବୋଇଲେ ମୁଇଁ ତାହାକେ ଛାନିଦେମି ବୋଇଲି, ଏନ୍ତା କରି ଦେଇଦେଇଛେଁ। ଆମେ ତ ଅଣ୍ଡା ନି ଖାଉଁ, ବାକି ପୁରା ଅଣ୍ଡା ଲେଖେନ୍ ଦିଶୁଛେ, ଜାନିଛେଁ ଖାଲି। ଏଟା ଲେସୁନ୍, ଉଇଲ୍, ଅଦା, ମିର୍ଚା ତାର୍ ପେଷ୍ଟ ବନେଇଛେ। ଦେଖୁନ୍, ତାତିଗଲା, ଦେଇଦେମା ସୋରଷୋ ଟିକେ ଆର୍ ତେଜ୍ ପତର୍ ଟିକେ ଦେଇଦେମା। ତାରପରେ ଯେନ୍ ବାଟିଥିଲା କିନି ଉଇଲ୍, ଲେସୁନ୍, ତାହାକେ ଦେଇଦେମା। ଜହ ହେଇଗଲେ ବି ଭଲ୍ ନି ଲାଗେନି, ହେଥିଲାଗି କମ୍ ଟିକେ ଦେଲା, ଆର୍ ଟିକେ ରଖିଦେଇଛେ। ନୁନ୍ ହଲ୍ଦି। ତରକାରୀରେ ଜହ ତେଲ୍ ନି ଲାଗେ କିନି, ହେଥିଲାଗି ଭଲ୍ ଲାଗ୍ସି। ଆରୁ ଯେନ୍ ଆଲୁ ତ ଛାନିଥିନି ଦେଖିଲେ, ପୁରା ଟିକେ ନ ସେ ଜାଲିରେ ଦେଇଦେନି କିନି, ଟିକେ ନ ତେଲ୍ ବାହାରଲା। ଗାଧି ଗୁଧା କରି ଏଥି ପଲେଇ ଆଇଲାନ ଆର୍ ରାନ୍ଧୁଛେ। ଆର୍ ମୁଇଁ କିନି ଏହେଦେ ଯିମି ଗାଧି ବୋଲିଥିନି ଯେନ୍ତା, ସେ ଚନ୍ଦ୍ରିକା ଯାଇଛେ, ଚନ୍ଦ୍ରିକା ଗାଧି କରି ଆଇଲେ ଯେ ମୁଇଁ ଯିମି। ଆଜି ମୁଗ୍ ଦାଇଲ୍ ଦୁରା ମୁଇଁ ଭାଜିକିରି ଦଲି କିନି ବେଲେ ମତେ ସେଥିର୍ଲାଗି ଟିକେ ଡେରି ହେଇଗଲା। ସର୍ ରଖିଥିଲା ବେଲେ ଘି ବାହାରି ପଡଲାନ ଖରାରେ ଦେଖ। ଘି କେନ୍ତା କରିବୁ, ଏଟା ଦେଇଦେବୁ? ଅଲଗେଇ ଦେବୁ, ହେଁ, ଭଲ୍ ଲାଗ୍ବା। କିଛି ନାଇଁ। ଭାତ୍ ବସେଇ ଦେଲେ ବି ଭାତ୍ ଫୁଟି ଯିବା ନି। ଯେନ୍ ଖରା, ବାପରେ ବାପରେ, ଇଏ ତ ଗୁଲଗୁଲି ଯେନ୍ ମାସେ ହେଲାନି, ଜହ ଦୁଃଖ ସେଟା। ଉଇଲ୍ ଗୁଟା ଗୁଟା ଖାଇବୁ ଯେ କିଛି ନି, ଆର୍ ତାର୍ ବାସ୍ନା ତରକାରୀରେ ପଡ଼ିଗଲେ କେନ୍ତା ଲାଗିଯାଉଛେ। ବାସ୍ନା ନି ଯିବା ତ ଭଲ୍ ନି ଲାଗେ। ହାଏ କରିଦିଅ ପ୍ଲିଜ୍। ହଁ ରେ, ହେ ରେ, ଫେର୍ ଫୋନ୍ ଧରବୁ ବେଟା। ତୁଇ ଆଜ୍ ସୁନା ହେଇଛୁ ପରେ, ଫୋନ୍ ନି ଧରୁ ପରେ, କି ନା କାନ୍ଦୁ ଖାଲି। ଦୁଇଟା ପାତଲଘଣ୍ଟାକେ ବାଟି ଦେଇଥିଲା, ପେଷ୍ଟ ବନେଇ ଦେଇଥିଲା। ଦୁଇଟା ନା? ନୁନ୍ ଯେତେ ଲାଗ୍ବା ଦେଇଦେମା। ଆଜି ତ ଆଲୁରେ ବି ଛାନଲା ବେଲେ ନି ଦେଇକିନି, ଲାଗ୍ବା ଦେଇଦେମା। ମିର୍ଚା ଗୁଣ୍ଡ ଟିକେ ଦେଇଦେମା। ମିର୍ଚା ବାଟିଛେ, ଏଟା କଲର୍ ଲାଗି ଦଉଛେ। ଜିରା ପାଉଡର ଦେଇଦେମା ତାରପରେ। ଧନିଆ ପାଉଡର ଦେଇଦେମା। ମସଲା ଟିକେ ଦେଇଦେମା। ତାହାକେ ଭାଜିଦେମା। ଆର୍ ଆଲୁ ତ ବଢ଼ିଆ ସିଝି ଯାଇଛେ ନ ସେଥିରେ, ଆର୍ ଏଥିରେ କମ୍ ସିଝବା ନ। ଦେଇଦେମା ଯେନ୍ ଗୁରସ୍ର ସର୍ ନି କାଢ଼ିଥିଲା, ସେଟାକେ ଭଲ୍ ଭାବେ ତାହାକେ ମିଶେଇ ଦେମା।